ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। Welcome to my YouTube channel Rima Sujit Sambalpuri ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍‌ବା, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ, ସେୟାର କରବାର୍ ଲାଗି ଭୁଲବେନି। ଯଦି ଆପଣମାନେ ମୋର୍ ଚ୍ୟାନେଲ୍‌ରେ କିଏ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ। ଚାଲୁନ୍ ଷ୍ଟାର୍ଟ କର୍ମା ଆମେ ରେସିପି ଘୁଗୁନି। ଦେଖୁନ୍ ତ, ଏଟା ମୁଇଁ ଆଲୁକେ କା ସିଝେଇ ଦେଇଛେଁ। ଏଟା ମୁଇଁ ଛଅଟା କି ସାତଟା ଆଲୁ ନେଇଛେଁ, ଆପଣମାନେ ଯେତେ ବି ନେଇ ପାରବେ। ଚନାକେ ବି ସିଝେଇ ଦେଇଛେଁ କା ପ୍ରେସର୍ କୁକର୍‌ରେ। ଏଟା ଗୁଟେ ମୁଇଁ ତେଜପତର୍ ନେଇଛେଁ, ପିଆଜ ଗୁଟେ ନେଇଛେଁ, ଟମାଟର୍ ଗୁଟେ ନେଇଛେଁ। ଦେଖୁନ୍ ତ, ଏଟା ମୁଇଁ ମସଲା ବାଟିକିରି ରେଡ଼ି କରିଦେଇଛେଁ ନ। ଚାଲ, ଆଲୁକେ ମୁଇଁ ସଫା କରିଦେସିଁ, ତାର୍ ଚୋପାଗୁରା ଛଡ଼େଇ ଦେସିଁ ଆଲୁର। ତାର୍ ପରେ କଢ଼େଇରେ ଆମେ କା ତେଲ୍ ଦେମା। ଦେଖୁନ୍ ତ, ଏଟା ମୁଇଁ କଢ଼େଇରେ ମୋର୍ ତେଲ୍ ଗରମ୍ ହେଇଯାଇଛେ ନ। ତାର୍ ପରେ ଗୁଟା ଗରମ୍ ମସଲା ବେଶୀ ନି ପକାବେ, ଦୁଇଟା କି ତିନିଟା ପକାବେ। ଡାଲଚିନି ଗୁଟେ, ଗରମ୍ ମସଲା ଦୁଇଟା, ବାସ୍ ହେତ୍କି। ଦେଖୁନ୍ ତ, ଏଟା ଭିଡ଼ିଓଟା ଟିକେ ଅଟକି ଯାଇଥିଲା ହେନେ କା, ବେଲେ କଟିଗଲା ବୋଧେ। ଏଟା ଦେଖୁନ୍, ମୁଇଁ ଦେଇଦେଲି ଟିକେ ପଞ୍ଚଫୁଟନ୍ ଦେଇଦେବେ, ବେଶୀ ନି ଦେବେ, ଜଷ୍ଟ ଟିକେ ଦେଇଦେବେ ପଞ୍ଚଫୁଟନ୍‌କେ। ତାର୍ ପରେ କଟା ପିଆଜ ଯେନ୍ ଗୁଟେ କାଟିଥିଲି ଯେ, ତାକୁ ପିଆଜକୁ ଦେଇଦେବେ। ଦେଇ ସାରିଲା ପରେ ତାକୁ 2 ମିନିଟ୍, ପିଆଜଟା 2 ମିନିଟ୍ ଟିକେ ଲାଲିଆ ହେଇଯିବା ତକର୍ ଟିକେ ଭାଜି ଦେବେ କା। ଦେଖୁନ୍ ତ, ଏଟା ମୁଇଁ ଭାଜିଦେଲି, 2 ମିନିଟ୍ ଏନ୍ତି ଭାଜିଦେବି ମିଶେଇକିନା କା, ଯେନ୍ ଡାଲଚିନି ଦେଇଥିଲି ଯେ, କାହିଁକି ଡାଲଚିନି ଦେଲେ ତରକାରୀରେ, ଘୁଗୁନିରେ ବହୁତ ବାସ୍ନା ହେସି। ଦେଖୁନ୍ ତ, ଏଟା ତେଜପତରଟା ମୁଇଁ ଦେଇଦେଲି କା। ଗୋଟେ ଚାମଚରେ ଚାମଚେ। ବହୁତ ଟେଷ୍ଟି ଲାଗ୍‌ସି ଘୁଗୁନିଟା। ଏଇଟା ତ ଚଲ, ପିଆଜ ହେଇଗଲା। ତାର୍ ପରେ ଏଇଟା ଗୋଟେ ଚାମଚ ହଲ୍‌ଦି ଦେଇଦେଲି ମୁଇଁ, ଆଉ ଲଙ୍କା ଗୋଟେ ଚାମଚ ଦେଇଦେବି। ବେଶୀ ନି ଦେବେ, ଟିକେ ଦେବେ, ଯେତ୍‌କି ରାଗ୍ ଖାଇ ପାରବେ ଆପଣମାନେ କା। ଏଇଟା ମୁଇଁ ଗରମ ମସଲା ଦେଇ ଟିକେ ଜିରା ପାଉଡର ଦେଇଦେଲି, ଏଇଟା କାଶ୍ମୀର ଲଙ୍କା ଦେଇଦେଲି। ଗରମ ମସଲାଟା ହେଇ ସାରିଲା ପରେ ଘୁଗୁନି ତାର୍ ଉପରେ ଦେମା। ଦେଖୁନ୍ କଲର୍‌ଟା, କାଶ୍ମୀର ମିର୍ଚା ଦେଲେ ଟିକେ କଲର୍ ଆଏସି ଭଲସେ। ଏଇଟା କାଶ୍ମୀର ମିର୍ଚା ଦେଇ ଦେଇଛେଁ ବେଲେ କଲର୍ ଆସିଛେ। ତାର୍ ପରେ ଦେଇ ସାରିଲା ପରେ ଟିକେ 2 ମିନିଟ୍ ଇଏ କରିଦେମା। ଦେଖୁନ୍, ଏଇଟା ବାଟିଥିଲି ମସଲାକେ ମୁଇଁ କା ଏଟା ଦେଇ ଦଉଛେଁ। ତାକୁ ଦେଇକିନା 2-4 ମିନିଟ୍ ଭାଜି ଦେମା। ଏଟା ଦେଖୁନ୍, କାଟିଥିଲି ଟମାଟର୍‌କେ ମୁଇଁ ଏଟା ଦେଇଦେଲି। ଗୁଟେ ଟମାଟର୍ ଦେବେ, ବେଶୀ ଦେବେ ନି କା, ନି ହେଲେ ବହୁତ ଖଟା ଲାଗ୍‌ବା କା। ଏଟା ଘୁଗୁନିରେ ଗୁଟେ ଟମାଟର୍ ହିଁ ଭଲ୍ ଲାଗ୍‌ସି। ଆପଣମାନେ ଯେତ୍‌କି ଲୋକର୍ ଲାଗି ବନାବେ କା, ହେ ହିସାବରେ ଦେବେ ଟମାଟର୍‌କେ। ମୁଇଁ ତ ଦୁଇ ତିନ୍ ଲୋକର୍ ଲାଗି ବନାସି, ହେଥିଲାଗି ଗୁଟେ ଟମାଟର୍ ଦେସି। ଚଲ, ତାକୁ ଏବେ ଢାପି ଦେମା ଢାକନ୍‌ରେ। 10 ମିନିଟ୍ ଢାପି ଦଉ। ଦେଖୁନ୍, ଇଟା ଢାପି ସାରିଲା ପରେ ଇଟା ମୋର୍ ମସଲା ହେଇଗଲା, ରେଡ଼ି ହେଇଗଲା ମସଲା ମୋର୍। ତାରପରେ ଦେଖୁନ୍, ସ୍ୱାଦ ଅନୁସାରେ ଆପଣମାନେ ନୁନ୍ ଦେବେ। ଏନେ ମୁଇଁ 3 ଚାମଚ ନୁନ୍ ଦେଇ ଦେଇଛେଁ, ଆପଣମାନେ ଯେତ୍‌କି ନେବେ। ତାକେ ମିକ୍ସ କରିଦେମା ମସଲାରେ। ଦେଖୁନ୍, କେତେ ସୁନ୍ଦର ହେଇଛେ। ତାରପରେ ଏନେ ପାନି ଦେଇଦେମା। ଆପଣମାନେ ଯେତେ ପାନି ନେଇପାରବେ, ବେଶୀ ପାନି ଦେଲେ ଭଲ୍ ଲାଗେନି ଘୁଗୁନିରେ। ଏଥିର୍ ଦେଖୁନ୍, ଇଟା ଘୁଗୁନି ମୋର୍ ହେଇଗଲା। ତ ଦର୍ଶକ ବନ୍ଧୁମାନେ, ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍‌ବା, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ, ସେୟାର କରବାର୍ ଲାଗି ବିଲକୁଲ ବି ଭୁଲବେନି। ରଖୁଛେଁ, ଜୟ ଜଗନ୍ନାଥ।